ସମସ୍ତଙ୍କୁ ଆମର୍ ତରଫରୁ ନୂଆଖାଇ ଜୁହାର। ଆଜି ନୂଆଖାଇ ପର୍ବ ଆମର ପଶ୍ଚିମ ଓଡ଼ିଶାର ବହୁତ ଧୁମଧାମ ସେ ମନଉନ୍ ଆପଣମାନେ। ଆମେ ବି ଇନ ମନଉଛୁଁ। ମାନେ ଇନ ମନଉଛୁଁ ବୋଇଲେ ଏନ୍ତା ନର୍ମାଲ ଆଉ ପୂଜା ପୂଜି ଟିକେ କରିଦେଲୁ। ଆଉ ଆମର୍ ନାଇଁ ଯେ ନୂଆଖାଇ ତ ଆମେ ନୂଆ କିଛି, ତାର୍ ମାନେ ନୂଆ ଧାନ କି ଏନ୍ତା ନୂଆ କିଛି ନାଇଁ ଖାଉଁ କି ନୂଆ କପଡ଼ା ବି ନାଇଁ ପିନ୍ଧି, ଖାଲି you ବି ପିନ୍ଧିଛେ ନୂଆଟା। ଖାଲି ଆମେ ଟିକେ ତାର୍ ମାନେ ନୂଆଖାଇ ପର୍ବ ବୋଲିକିରି ଟିକେ ରନ୍ଧା ବଢ଼ା କରିଛୁ ନା? ଖାଲି ଆଇଟମ୍ ମାନେ ରନ୍ଧା ହେଇଛେ, ବାସ୍ ଖାଇମୁ ନା, ଆଉ ଫଟୋ ଫୁଟା ବାସ୍ ହେଲା। ଆଉ ଆପଣମାନେ କେନ୍ତା ସେଲିବ୍ରେଟ କଲେ ଯେ କମେଣ୍ଟରେ ବତାବେ ନା। ୟୁବି, ନୂଆଖାଇ ଜୁହାର କରିଦେ। ଆମର ୟୁବିର ଏଇଟା ସେକେଣ୍ଡ ହେବା ନା? ସେକେଣ୍ଡ ନୂଆଖାଇ। ସେକେଣ୍ଡ ନୂଆଖାଇ ଜୁହାର। ନୂଆଖାଇ ଜୁହାର ଟିକେ କରିଦେ ବେଟା, ବାପା। ନୂଆଖାଇ ଜୁହାର ଟିକେ କରିଦେ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର। ୱେଲକମ୍ କରୁଛେଁ ମୋର ଚ୍ୟାନେଲ୍ ସ୍ୱାଗତିକା ପୁରୋହିତକେ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ତ ଏଇଟା ନୂଆଖାଇର ସକାଲର ବ୍ଲଗ୍ ମୋର ଷ୍ଟାର୍ଟ ହେଇଗଲାନ। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। କିଏ ରାଖୀ ପଠେଇ ଦେଇଛେ ରେ ଏଇଟା? ବ୍ରୋ ବାଲା। ଆରବି ଦିଦି। ଆଉ ଇଶା ଦିଦି। ଆଉ ଇଶା ଦିଦି। ଚାଉଳ। କୁଟ କୁଟ କଲା। ଏଇଟା ଆରବି ଦିଦି ତାର। ଏଇଟା ଆରବି ଦିଦି। ଏଟା ମୋର୍ ଲାଗି ମୋର୍ ନାନୀ ପଠେଇ ଦେଇଛେ, ମୋର୍ ସୁନି ନାନୀ। वाओ, कितना सुंदर है ये। वाओ। ତ ଦେଖିଲେ, ଇଟା ଆରବିର ଆଉ ସେ ଇଶା ଭାଞ୍ଜିର ଆମର ରାକ୍ଷୀ ପଠେଇଥିଲେ। ତ ରାକ୍ଷୀ ପୂର୍ଣ୍ଣିମା ଦିନ ତ ପହଞ୍ଚି ନାଇଁ ପାରଲା, ଲେଟ୍ ହେଇଗଲା। ତ ଏଇଟା ନୂଆଖାଇ ଦିନ ମୁଇଁ ରେଡ଼ି କରି କରି ତାହାକେ ନୂଆ ନୂଆ କପଡ଼ା ପିନ୍ଧେଇ କରି, ପହଲା ତାହାକେ ରାକ୍ଷୀ ବାନ୍ଧିଦେଲି। ତାପରେ ଏଇଟା ଖାନା ପିନା ବନାମା। ପହଲା ଇଣ୍ଡକ୍ସନରେ ମୁଇଁ କ୍ଷୀରି ବସେଇ ଦେଇଛେଁ ଇଆଡ଼େ, ଆଉ କାଜୁ ବାଦାମ ଭାଜି କରି କ୍ଷୀରିରେ ପକେଇଦେମି। କ୍ଷୀରି ହେଇଗଲାନ, ଆଉ ଦାଏଲ୍ ସିଟି ମାରି ଦେଇଛେଁ, ମୁଗ୍ ଦାଏଲ୍। ମୁଗ୍ ଦାଏଲ୍ ଆଉ ମୋର୍ କ୍ଷୀରି ବାସ୍ ହେଇଛେ, ବାକି ସବୁ କର୍ମା ଇହାଦେ। ଆଉ ଆଜି ଟିକେ ଲେଟ୍ ବି ଉଠଲି, କାଣା କି ଅଲଗା ପୂଜା ପେଟ୍ ଦିନ ଯଦି ଜଲ୍ଦି ଉଠିକରି ସବୁ କର୍ମି କହେସି ତ ୟୁଭି ଉଠି ପଡ଼ସି ଆଉ କିଛି କରି ନାଇଁ ଦିଏ। ତ ଆଜି ତାର୍ ସାଙ୍ଗେ ଭଲସେ ମୁଇଁ ଶୁଇଛେଁ, ତାରପରେ ଉଠିଛେଁ, କାଣା କି ଯଦି ଫ୍ରେଶ୍ ରହେବା ବେଲେ ମତେ ସବୁ କରିଦେବା ଆରାମସେ ବୋଲି ଟିକେ ମୁଇଁ ଆଜି ଲେଟ୍ ଉଠିଛେଁ, ହଡ଼ବଡ଼ିରେ ଜଲ୍ଦି ନାଇଁ ଉଠି। ଆରାମସେ ତ 11 ବଜେ ତ ଭୋଗ ଲଗାଲେ ବି ହେବା। ଆଉ ସେଟା କାଣା କି ସୁଦଶା ବ୍ରତ ଆଉ ଆମର୍ ଗୁରୁବାର ଦିନ ଜଲ୍ଦି ଟିକେ ଉଠବାର୍ ପଡ଼ସି। ଆଉ ମୋର୍ ଶାଶୁ ଘରେ କାଣା କି ମଗଶିର୍ ମାସେ ଗୁରୁବାର ଦିନ 7-8 ବଜେ ତକ୍ ଭାତ ଭୋଗ ଲଗେଇ ଦେଇଥିସନ୍ ନ, ତ ସେଥିର୍ଲାଗି ଟିକେ ସେଟା ହରବର ଥିସି, ସେ ହିସାବେ ମୁଇଁ କରସି। ଆଉ ନୂଆଖାଇର କାଣା କି 11-12 ବଜେ ତକ୍, 11 ବଜେ ତକ୍ ଭୋଗ ଲଗାଲେ ବି ହଉଛେ, ସେଥିର୍ଲାଗି ଟିକେ ଡେରିରେ ଉଠଲି, ବେଶୀ ହଡ଼ବଡ଼ି ନାଇଁ ହେଇ। ଆଜି ୟୁଭି ବିଲକୁଲ ମତେ ହଇରାଣ ନାଇଁ କରି ନୂଆଖାଇ ଦିନ, ବଢ଼ିଆ ପୁରା ଥିଲା ମସ୍ତ, ଆଉ ସବୁ ମତେ କରି ବି ଦେଲା। କାଣା କି ଛୁଆମାନେ ଗୁଟେ ଥିଲେ ଏନ୍ତା ଭିଡ଼ ଭାଡ଼ ଦିନ ଟିକେ ପ୍ରୋବ୍ଲେମ୍ ହେଇଯାଏସି, ହେଲେ ଆଜି ବିଲକୁଲ ହଇରାଣ ନାଇଁ କରି, ବହୁତ ବଢ଼ିଆ ଥିଲା। ଆଉ ଏଇଟା ଦେଖୁନ୍, ସବୁ ଫଲ୍ ମୂଲ୍ ମୁଇଁ କାଟି ଦଉଛେଁ ଆମିଲ୍ ଲାଗି, ମହି ଆମିଲ୍ କର୍ମା। ସାଧା ଆମିଲ୍ ତ ହେତେ ପସନ୍ଦ ନାଇଁ ମିଷ୍ଟର ପୁରୋହିତକୁ, ତ ସେ ମହି ଆମିଲ୍ ବେଶୀ ପସନ୍ଦ କରସନ୍। ତ ଏବେ ତ ଘି ବାହାର କରେଇଥିଲି, ଫେର୍ ଇଟା ବେଶୀ ତ ନାଇଁ ବାହାରେ, ଟିକେ ବାହାରବା ମହି, କାଣା କି ଏବେ ମୁଇଁ ଘି ବାହାର କରେଇ ଦେଇଥିଲି, ଇଟା ତଥାପି 10 ଦିନ ସର୍ ରହିଛେ, 10 ଦିନଟା ତଥାପି ବାହାରି ଯିବା, ଆମିଲ୍ ବନାବାର ଭରକ ହେଇଯିବା, ଦୁଇ ଜଣ ତ ଆଉ ଆମେ। ଆଉ ଗୋଟେ ଓଡ଼ିଆ ଫ୍ୟାମିଲି ଅଛନ୍, କଟକରୁ ଆସିଛନ୍, ନ୍ୟୁ ଫ୍ୟାମିଲି, ମିଷ୍ଟର ପୁରୋହିତଙ୍କର ଫ୍ରେଣ୍ଡ, ତ ତାଙ୍କୁ ବି ଖାନା ପିନା ଟିକେ ଦେମି। ଆଉ ଦେଲି ସେମାନଙ୍କୁ ଖାନା ପିନା, ସେମାନେ ବହୁତ ଖୁସ୍ ବି ହଉଥିଲେ ଖାଇକି। ଆଉ ଆମେ ଏଇଟା ପହେଲା ଖାଇଲୁ ଦିଦି ନୂଆଖାଇର ଖାଇବା ବୋଲି ବହୁତ ଖୁସ୍ ହଉଥିଲେ। ତାହାକୁ ବି ପିଠା, ମଡ଼ା, କ୍ଷୀରି, ପୁରୀ, ସବୁ ତରକାରୀ, ଆମିଲ୍ ସବୁ ଦେଇଥିଲି। ଆଉ ଦେଖୁନ୍, ଇଟା ମଡ଼ା ଆମିଲ୍ର ସିଆଡ଼େ ପରିବା କାଟି ଦେଇଛେଁ, ଆଉ ଇଆଡ଼େ ଗଢ଼ି ଦେଇଥିଲି ନ, ଆଉ ମଡ଼ା ଆଉ ପିଠା ସବୁ ଗଢ଼ି ଦେଇଛେଁ ଆଉ ଛାନି ଦେଇଛେଁ। ଆଉ ସବୁ ତାର୍ ମାନେ ଟୋଟାଲ୍ ତ ଦେଖାବାର୍ ସମ୍ଭବ ନି ସେ, କାଣା କି ସବୁ ଟିକେ ଟିକେ ଜଷ୍ଟ ଦେଖେଇ ଦେଇଛେଁ ଯେନ୍ଟା ରନ୍ଧା ବଢ଼ା। ଆଉ ଏନ୍ତା ଦିନ ମାନଙ୍କୁ ବେଶୀ ଭିଡ଼ିଓ ବି ନାଇଁ କରି ହୁଏ, ତଥାପି କରିଛେଁ। ସବୁ ହଡ଼ବଡ଼ି ଥିସି, ଏତେ ରାନ୍ଧବାର୍ ବାଢ଼ବାର୍ ଥିସି, ପୂଜା ପେଟ୍ ବେଲେ ଟିକେ ଭିଡ଼ିଓ ନାଇଁ ହେଇପାରେ, ତଥାପି ସବୁ ଟିକେ ଟିକେ ଦେଖେଇ ଦେଇଛେଁ। ଏଇଟା ଦେଖୁନ୍ ମୋର୍ କାକରା, ଆଉ ବହୁତ ବଢ଼ିଆ ହେଇଥିଲା ମୋର୍ କାକରା ଆଉ ମଡ଼ା। ମୁଇଁ କେନ୍ତା କରିମି ବୋଲସି ପହେଲା ହେନ୍ତା ଭାବିଥିଲି, ହେଲେ ଧୀରେ ଧୀରେ ସବୁ ଜିନିଷ୍ ହେଇଯାଉଛେ। ଶିଖ୍ମି ବେଲେ ସବୁ ଆସାନ୍ ଏ, ତାର୍ ମାନେ ଇଣ୍ଟରେଷ୍ଟ ଥିଲେ ହେଇଯାଇଛେ ମୋର୍ ବଢ଼ିଆ। କାକରା ମଡ଼ା ବହୁତ ବଢ଼ିଆ ହେଇଥିଲା, ଜତନି ଘାଣ୍ଟି କରି କରିଥିଲି। ଆଉ ଇଟା ଦୁଇ ତିନ୍ ଥର୍ ହେଲାନ ମୁଇଁ କାକରା ମଡ଼ା ନିଜେ କରିଛେଁ। ମଗଶିର୍ ମାସେ ଲାଷ୍ଟ ପାଲିରେ ବି କରସି। ତ ବଢ଼ିଆ ହେଇଥିଲା ସବୁ। ଆଉ ଏଇଟା ଦେଖୁନ୍, ଆମିଲ୍ ସିଆଡ଼େ ଫୁଟୁଛେ, ବସେଇ ଦେଇଛେଁ। ଆଉ ଇଆଡ଼େ ମିକ୍ସ ଭେଜ୍ ଲାଗି ସବୁ ପରିବା କାଟି ଦେଇଛେଁ। ଏଇଟା ପୁଟଲ୍, ଫୁଲକୁବି, ବିନ୍ସ, ସିମଲା ମିର୍ଚା ଦେଇକରି, ଆଲୁ ଦେଇକରି ମିକ୍ସ ଭେଜ୍ଟେ କର୍ମା। ଆମ୍ବିଲ୍, ଖିରି, ମୁଗ ଡାଲି, ପିଠା, ମଡ଼ା ଆଉ ପୁଡ଼ି ଆଉ ଖିରି। ଆଉ ଏଇଟା ଦେଖୁନ୍, ଆମିଲ୍ ଇଆଡ଼େ ପରଜି ଦଉଛେ, ଆମିଲ୍ ହେଇଗଲାନ। ଆଉ ଏନ୍ତା ତିହାରର୍ ବାହାରର୍ ତାର୍ ମାନେ ଖାନା ପିନା ବହୁତ ବଢ଼ିଆ ଲାଗ୍ସି ବିନା ପିଆଜ ଲେସୁନ୍ର ସମସ୍ତଙ୍କୁ। ହେଲେ ମିଷ୍ଟର ପୁରୋହିତଙ୍କର ବହୁତ ପସନ୍ଦ ପିଠା, ମଡ଼ା, ଏନ୍ତା ଜିନିଷ୍ ମାନେ ଖାଇବାର୍ଟା। ଆଉ ଯେତେବେଲେ ସେ ତାର୍ ମାନେ ଇଆଡ଼େ ରହୁଥିଲେ, ଯେତେବେଲେ ଆମେ ଫ୍ୟାମିଲି ନାଇଁ ଥାଉଁ, ଘରକେ ଗଲେ ଏନ୍ତାଟା ଆମର୍ ମା କରିଦିଅନ୍ ସବୁ, ତାର୍ ମାନେ ମୋର୍ ଶାଶୁ ଏନ୍ତାଟା ଖାଏସି ବୋଲି। ହେଲେ ଇହାଦେ ଯେତେବେଲେ ଫ୍ୟାମିଲି ଆମେ ରହେଲୁନ, ସେ ନିଜେ ଯେତେବେଲେ ମନ୍ କରସନ୍ ସବୁ, କହେସନ୍ ବୋଲେ କରିଦେଲି। ତ ପିଠା ମଡ଼ା ନାଇଁ କରେ ବୋଲି ଭାବୁଥିଲି, ହେଲେ ନୂଆଖାଇ ଦିନ ପିଠା ମଡ଼ା ଟିକେ କରବ, ଭଲ୍ ଲାଗ୍ବା ବୋଇଲେ। ତ ପିଠା ମଡ଼ା ହେତେ ମୋର୍ ପସନ୍ଦ ନାଇଁ, ସେ ଖାଏସନ୍ ବେଲେ କରବ ଟିକେ ବୋଇଲେ, ତ ସେଥିର୍ଲାଗି ମୁଇଁ ପିଠା ମଡ଼ା ବି କରି ପକାଲି। ଆଉ ଏନ୍ତା ଜିନିଷ୍ ମାନେ ବହୁତ ପସନ୍ଦ କରସନ୍। ହେଲେ ଆମର୍ ଫ୍ୟାମିଲିରେ ତ ହେତେ ନୂଆଖାଇ ନାଇଁ ହୁଏ ଆଡ଼ମ୍ବରରେ। ଆଉ ସୋ ସାଧା ଆମେ ରନ୍ଧା ବଢ଼ା କରିକି ଜଷ୍ଟ ଖାଇଛୁନ, ମହାପ୍ରଭୁଙ୍କୁ ଟିକେ ଭୋଗ ଲଗେଇ କରି। ନାଇହେଲେ ସମସ୍ତେ ମିଶିକରି ଯଦି ତ ଖାଏତୁ ବେଲେ ଆଉ କେତେ ବଢ଼ିଆ ଲାଗତା, ଆମର୍ ଯେତେ ବଡ଼୍ ଫ୍ୟାମିଲି ଏ ଯେ। ଆଉ ୟୁଭି ହେଲେ କାଣା ଜାନବା, ଆମେ ଯେତେବେଲେ ବାହାରେ ରହୁଛୁଁ, ଆମର୍ କଲଚର୍ କାଣା ବେଲେ, ଆମେ ଯେତେବେଲେ ଇହାଦେ ନୂଆ ଖାଉଛୁଁ, ଜୁହାର କରୁଛୁଁ, ସେ ସେଟା ସବୁ ଦେଖୁଛେ। ହେନ୍ତା ଯଦି ଦେଖବା ବେଲେ ସେ ସବୁ ହେନ୍ତା ଶିଖବା। ଆଉ ସିଆଡ଼େ ଯଦି ରହେତା ବେଲେ ତ ସବୁ ଜାନତା। ତ ସେଥିର୍ଲାଗି ବୋଲି ମୁଇଁ ସବୁ ଭାବସିଁ କି ସବୁ କର୍ମି, ଛୁଆଟା ବି ଅଛେ, ଛୁଆ ସବୁ ଦେଖିକି ଶିଖବା ବୋଲି। ସବୁ ଆମେ ଟୋଟାଲ୍ ସବୁ ପୂଜା ପେଟ୍ ସବୁ କରସୁଁ। ଆଉ ଇନୁ ଦେଖୁନ୍, ମାଖନ୍ ଶାଗ୍ ଇଟା ହଉଛେ, ମିକ୍ସ ଭେଜ୍ ବି ହେଇଗଲାନ, ଆମିଲ୍ ବି ପରଜି ଦେଲିନ। ଆଉ ଇଆଡ଼େ ଅଟା ଚିଟକି ଦେଇଥିଲି, ବେଲି ଦେସି, ପୁଡ଼ି ବି ଛାନିଦେମି। ଆଉ 11 ପାଖାପାଖି ହେଇଗଲାନ, ଭୋଗ ବି ଲଗେଇଦେମା। ଆଉ ମିଷ୍ଟର ପୁରୋହିତ ଆଜି ସଣ୍ଡେ ଏ, ସେ ଅଛନ୍ ବେଲେ କାଣା କି ଯାଇଛନ୍ 2 ଘଣ୍ଟା ଲାଗି, ଫେର୍ ଆସବେ ଏଇଟା। ତ ଛୁଟି ଦିନ ବୋଲି ଟିକେ ଭଲ୍ ଲାଗଲା। ଅଲଗା ନୂଆଖାଇ ମାନକୁ ତ ଇଆଡ଼େ କେନୁ ନୂଆଖାଇର ଛୁଟି କି କାଣା ହେସି, ନୂଆଖାଇ ଦିନ ବି ଡ୍ୟୁଟି ଯାଏସନ୍। ଆଜି ଇଥର ସଣ୍ଡେ ପଡ଼ଲା ବୋଲି ଭଲ୍ ଲାଗଲା। ଆଉ ଏଇଟା ଦେଖୁନ୍, ୟୁଭି ଆସୁଛେ ପୁଡ଼ି ଖାଇମି ବୋଲି, ତାହାକେ ଅଟକେଇଛେଁ ଆଉ ସବୁ ଭୁଲେଇ ଭୁଲେଇକି ରଖିଛେଁ, ଏଇଟା ଖାଇମି ସେଟା ଖାଇମି କହୁଛେ ଯେ, ଭୋଗଟା ଲଗେଇଦେଲେ କି ସାଙ୍ଗେ ସାଙ୍ଗେ ତାକେ ଖୁଆମି। ତ ଏଇଟା ଦେଖୁନ୍, ସବୁ ରେଡ଼ି ହେଇଗଲାନ। ପିଠା, ମଡ଼ା, ପୁଡ଼ି, ଖିରି, ମୁଗ ଡାଲି, ମିକ୍ସ ଭେଜ୍, ଆମ୍ବିଲ୍, ମାଖନ୍ ଶାଗ୍, ଚିପ୍ସ, ଆଉ ସିଆଡ଼େ ଅଛେ ଭାତ ଇଣ୍ଡକ୍ସନ୍ ଉପରେ। ଆଉ ଏଇଟା ସବୁ ରେଡ଼ି ହେଇଗଲାନ। ତ ଇହାଦେ ଟିକେ ଲଗାମା ଭୋଗ, ତାପରେ ଖାଇ ବସ୍ମା। ଆଉ ସବୁ ଟିକେ ଟିକେ ବେଶୀ ବେଶୀ କରିଛେଁ, କାଣା କି ତୁନ୍ ଶାଗ୍ ତ ଆମେ ଖାଏମୁ, ପୁରା ସକାଲୁ ରାତିର ଲାଗି ପୁରା ରାନ୍ଧି ଦେଇଛେଁ। ଆଉ ଏତେ ଅଥା ବିଥା ହେଇଥିବେ ଆଉ ଫେର୍ ରାତି ରାନ୍ଧ କାଣା ବେଲେ ତ ହଦରା ଲାଗ୍ସି। ତ ସେଟା ଏକା, ସକାଲଟା ସବୁ ଏକା ଖାଏମୁ ରାତି ବି। ଆଉ ପିଠା, ମଡ଼ା, ଖିରି, ପୁରୀ ଏଇଟା ମାନେ ଆଉ ଟିକେ ଅଧିକା କରିଛେଁ, କାଣା କି ଇନୁ ଯେତେ ମୋର୍ ଫ୍ରେଣ୍ଡ ମାନେ ଅଛନ୍, ଦିଦି ମାନେ, ସମସ୍ତଙ୍କୁ ଦେମି ଭୋଗ ହିସାବେ। ଆଉ ଇମାନେ ବି ଯେତେ ବି ତାର୍ ମାନେ ପର୍ବପର୍ବାଣୀ ତାକର୍ ହେସି, ସବୁ ହେନ୍ତା ଭୋଗ ଦେସନ୍ ସବୁ। କାଣା କି ଆମେ ଗୁଟେ ଖାଲି କରସୁଁ ସାବିତ୍ରୀ ବ୍ରତ ହଜବେଣ୍ଡ ମାନଙ୍କର୍ ଲାଗି, ଇମାନେ ତ ତିଜ୍ କରସନ୍ ଆଉ ଗୁଟେ କରବା ଚୌଥ ବି କରସନ୍ ହଜବେଣ୍ଡ ମାନଙ୍କର୍ ଲାଗି। ତ ସେମାନେ ବି ସବୁ ହେନ୍ତା ଦେସନ୍ ଆମକୁ। ତ ସମସ୍ତଙ୍କୁ ଦେଲି, ପ୍ରସାଦ ହିସାବେ ବାଣ୍ଟିଲି। ଆଉ ଏଇଟା ଦେଖୁନ୍, ସମସ୍ତଙ୍କର ଖାନା ବାଢ଼ି ଦେଲି ନ, ସମସ୍ତେ ମିଶିକରି ଖାଇମୁ ବୋଲି ଏକା ସାରି। ହେଲେ ୟୁବିକେ ଖୋନ୍ ଖୋନ୍ ମିଷ୍ଟର ପୁରୋହିତ ଖାଇ ସାରିଥିଲେ ନ, ସେ ଦୁଇ ଜଣ ଖାଇଦେଲେ ନ। ଆଉ ୟୁବି ନିଜେ ନିଜେ ଖାଇମି ବୋଲସି, ହେଲେ ଝିଟସି ତାହାକେ ଭଲସେ ଖୁଆଲେ ଯାଇ। ନାଇଁ ଖାଏ ଭଲସେ ପେଟ୍ ପୁରା, ନିଜେ ଖାଇମି ବୋଲସି ସିନା। ତ ଦେଖୁନ୍, ଖାନା ପିନା ଏଇଟା ସରଲାନ, ଆଉ ଇହାଦେ ମୁଇଁ ଖାଇ ବସିଛେଁ। ତ ଏଇଟା ଥିଲା ଆମର ନୂଆଖାଇର ଭିଡ଼ିଓ। କେନ୍ତା ଲାଗଲା ଆମର ନୂଆଖାଇ ଯେ କମେଣ୍ଟ କରିକି ବତାବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଚ୍ୟାନେଲ୍କେ ଯେନ୍ ମାନେ ନୂଆ ଆସିଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। Bye bye, tata, have a nice day, love you all.